ସାଗର ଭାଇର ଆଜି ଆକ୍ସିଡେଣ୍ଟ ହେଇଗଲା। ବହୁତ ଦୁଃଖଦ ଦୃଶ୍ୟ। ଗୋଟେ ଲୋକ କରେଣ୍ଟ ସକ୍ ଲାଗିକିନା ସେ ଲୋକ ମୋର ଆଖି ସାମ୍ନାରେ ଡେଥ୍ ହେଇଗଲେ। ଦର୍ଶକ ଦେଖୁନ୍, ଚିନୁ ଦା ଆସିକରି ଦେଖୁଛ କି ନାଇଁ? ନମସ୍କାର, ଜୟ କଳା। ଦା, ନମସ୍କାର ଦା। ହଁ, ଭଲ, ଭଲ। ଭଲ ଅଛ ଦା? ଜୟ କଳା। ଏ ଦା, ମୁଇଁ ହାତ ମିଲୁଛି। ଭ୍ଲଗ ଚାଲିଛେ ଆଜି ବିକେ ୱାର୍ଲଡ। ମାନେ ଜୁହାର ଆଜ୍ଞା, ମାନେ ସବକେ ମୋର ଜୁହାର। ୱାର୍ଲଡକେ ବିକାବୁକି ନାଇଁ କରନ୍ତୁ ଆଜ୍ଞା। ନାଇଁ, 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 କିଛି ଆମର ଆଜ୍ଞା, ତ୍ରିମୂର୍ତ୍ତି, ମାନେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ତିନି ଜଣ ଅଛନ୍। ତ ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର, କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁମାନକେ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେ ମୁଇଁ ଆପଣ ଚିନୁ ଭାଇ। ଆଉ ଆକ୍ଚୁଆଲି ଆଜି ଆମର ଯେତେ ୟୁଟ୍ୟୁବର ଅଛନ୍, ମାନେ ଆମର କଳାହାଣ୍ଡି, ଆମର ଲୋକାଲ ପାଖାପାଖି ଯେତ୍କି ୟୁଟ୍ୟୁବର ଅଛନ୍, ସମସ୍ତଙ୍କର ଗୋଟେ ମହାମିଳନ ଥିଲା। ଆଉ ସେନେ ଯାଉଥିଲୁ, ଆଉ ଆପଣ ଜାଣିଛନ୍ ଆମର ସାଗର, ମାନେ ହୀରେନ୍ଦ୍ର ସାଗର, ଆମର ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍। ତ ସେ ମତେ କହେଲେ ଯେ ସେ ତ ମତେ ଭାଟୋ କହେସନ୍, ଭାଟୋ ଜୁନାଗଡ଼ରେ ମତେ ୱେଟ୍ କରବ, ଆଉ ଜୁନାଗଡ଼ରୁ ସାଙ୍ଗେ ଯିମୁ, ମୁଇଁ ଜଣଙ୍କର ସାଙ୍ଗେ ଆସୁଛେ ବୋଇଲେ। ସେ ଯାର୍ ସାଙ୍ଗେ ଆସୁଥିଲେ, ସେ ବି ଜଣେ ୟୁଟ୍ୟୁବର, ଆମର ପୁରା ଗାଁ, ଜୁନାଗଡ଼ ପାଖର ପୁରା ଗାଁର ଜଣେ ଭାଇ ସେ। ତ ଦୁଇ ଜଣ ସେ ସାଗରକେ ଗାଁକେ ଆଣିଗଲେ, ଆଉ ଦୁଇ ଲୋକ ସାଙ୍ଗେ ଆସୁଥିଲେ। ଆସଲା ବେଲେ ବାଟେ ଆକ୍ସିଡେଣ୍ଟ ହେଇଗଲେ, ଜୁନାଗଡ଼ରେ ଏକା। ତ ଆମେ ଯେନ୍ଟା ଯିବାର କଥା ଭୋଜି ଆଉ ମହାମିଳନ, ୟୁଟ୍ୟୁବର ମାନଙ୍କର ମହାମିଳନ ଯେନ୍ଟା ଥିଲା, ସେନେ ଯିବାର କଥା। ତ ବର୍ତ୍ତମାନ ଅଛୁ ଆମେ ଜୁନାଗଡ଼ ହସ୍ପିଟାଲରେ। ଆଉ ସେ ଆମର ଯେନ୍ ଫାଲ୍ଗୁନି ପଟେଲ ଭାଇ, ପୁରା ଗାଁର, ତାଙ୍କୁ ତ HP କଳାକାର। HP କଳାକାର ନାଇଁ କେଁ? ତାଙ୍କୁ ଘରେ ଛାଡ଼ି ଦେଇକରି ଆସଲି। ଆଉ ଏବେ ସାଗର ବି ନେଇ ଯାନ୍ ନା, ସାଗର ଘରକେ ଯିବେ। ଆର୍ ହାଲତ ତ ଏନ୍ତା, ଏକ୍ସରେ ଫେକ୍ସରେ କଲୁ, କିନ୍ତୁ ଭଗବାନଙ୍କର ଦୟାରୁ ସବୁ ଠିକ୍ ଅଛେ, କିଛି ଏନ୍ତା ପ୍ରୋବ୍ଲେମ୍, ବେଶୀ ବଡ଼ ପ୍ରୋବ୍ଲେମ୍ ନାଇଁ ହେଲା। ଆଉ ସାଗର ଭାଇର ଆଜି ଆକ୍ସିଡେଣ୍ଟ ହେଇଗଲା। ମୋର ଭାଗ୍ୟ ଖରାପ ଦର୍ଶକ ବନ୍ଧୁ ମାନେ, ଆର୍ ଯେତେ ବି ମୋର ୟୁଟ୍ୟୁବର ଭାଇ ମାନେ ଦେଖିଛନ୍, ଆମର ଦୁଇ ଲୋକର ଭାଗ୍ୟ ଖରାପ କି ଆମେ ଏଡ଼େ ବଡ଼ ମହାମିଲନରେ ଆମେ ସାମିଲ ନାଇଁ ହେଇପାରିଲୁ କି ଆକ୍ସିଡେଣ୍ଟ ହେଇଗଲୁ। ମାନେ ଏତେ ଖୁସିରେ ଆମେ ଆସୁଥିଲୁ ଆଉ ଏତେ ଦୁଃଖରେ ଘରକେ ଯାଉଛୁ କି କହିବି ନାଇଁ ସେଟା। ଆଉ ଆଜି କାର୍ଯ୍ୟକ୍ରମର ଆବାହକ, ମାନେ ସବୁ ଲୋକକେ ଠୁଲାବାଟା, ସବୁ ଲୋକକେ ଡାକବାଟା, ସାଗର ଏକା ପ୍ରାୟ ମକେ ବି ଫୋନ୍ ଫାନ୍ କରୁଥିଲେ ସବୁ ପିଲାକେ। ଆଉ ବହୁତ ଏନ୍ତା ଆମର ଅନନ୍ତ ଗୋପାଲ ଆଜ୍ଞା ଅଛନ୍, ଦୁଷ୍ମନ୍ତ ଭାଇ ଅଛନ୍, ସମସ୍ତେ ମାଇଣ୍ଡ ଦେଇଥିଲେ, କିନ୍ତୁ ସାଗର ଟିକେ ଅଧିକା ଏକ୍ସାଇଟମେଣ୍ଟ ଥିଲା। ଆଉ ସେ ଏକ୍ସାଇଟମେଣ୍ଟ ଆଜି ଗୁଟେ ସ୍ୟାଡନେସରେ ପରିଣତ ହେଇଯାଇଛି। ଏତ୍କି ଲୋକ୍ ଜୁଟ୍ମୁ, କିଛି ନାଇଁ ହେଲେ ବି 30-40ଟା ୟୁଟ୍ୟୁବର ସବୁ ଏକା ସାଙ୍ଗେ ରହିମୁ, କିନ୍ତୁ ଆଜି ସାଗର ସେନେକେ ନାଇଁ ଯାଇ ପାରବାର୍। ନୂଆ ବର୍ଷ ଟାଇମ୍ ଫ୍ରେଣ୍ଡସ୍, ଆପଣମାନକେ ବି ନିହାତି ଆମେ ସତର୍କ କରେମୁ। ନୂଆ ବର୍ଷ ଟାଇମ୍ ଟିକେ ଦେଖି ଚାହିଁକରି ଗାଡ଼ି ଚଲାହନ୍। କିନ୍ତୁ ସାଗର ମନର ହେନ୍ତା କିଛି ଭୁଲ ନାଇଁ ଥାଇ ଯେ ସ୍ପିଡରେ ବି ନାଇଁ ଆସୁଥେ। ଭାଗ୍ୟ ଖରାପ, ଗାଡ଼ିରୁ ଓହ୍ଲେଇମୁ ବୋଲି କେନ୍ତା ପଡ଼ି ଯାଇଛନ୍। ପଡ଼ିଗଲୁ। ଆର୍ ଭାଗ୍ୟ ଭଲ୍ ପଛଆଡ଼ୁ କେନ୍ ଟ୍ରକ୍ ଫ୍ରକ୍ ନାଇଁ ଆସୁଥିଲା, ଆସୁଥିଲେ ସେଟା ଆଉ ଗୋଟେ ବେଶୀ ପ୍ରୋବ୍ଲେମ୍ ହେଇଯାଇଥିଲା। ଆମର ଫାଲ୍ଗୁନି ଭାଇଙ୍କର ଥୋଡ଼ି ଫାଟି ଯାଇଛେ, ସେ କଥା ବି ଠିକ୍ ସେ ଭଲସେ ତାଙ୍କର ମୁଣ୍ଡ ବି ବେଶୀ ବୁଲଉଛି। ମୁଣ୍ଡ ବୁଲଉଛି ସେମାନକେ। କିଛି କଥା ନାଇଁ, ଆପଣମାନେ ଏନ୍ଜୟ କରନ୍। ଯେତେ ବି, ମାନେ, ଆପଣମାନେ ଏନ୍ଜୟ କଲେ ଭାବମୁ କି ଆମେ ଏନ୍ଜୟ କଲୁ ବୋଲି। ଆଉ ଗୋଟେ ଜିନିଷ ମତେ ବେଶୀ ଖୁସି ଲାଗୁଛେ କି ଆମର ଗୋଟେ ସଂଘ ଗଠିଥିଲୁ, ତ ଆଜି ଆମେ ଯେନ୍ ଆକ୍ସିଡେଣ୍ଟ ହେଲୁ, ମୁଇଁ ଯେନ୍ତା ଗ୍ରୁପରେ ମେସେଜ ଛାଡ଼ଲି, ଭାଇମାନେ ସବୁ ଯେତେ ବି ଆମର ୟୁଟ୍ୟୁବର ଭାଇମାନେ ଅଛନ୍, ସାଙ୍ଗେ ସାଙ୍ଗେ ଫୋନ୍ ଫାନ୍ କଲେ, ଚିନୁ ଭାଇ ପାଖରେ ଥିଲେ, ସାଙ୍ଗେ ସାଙ୍ଗେ ଡାକଲି ମୁଇଁ। ଆମର ଆଜ୍ଞା ନମସ୍କାର, ଆଜ୍ଞା ନମସ୍କାର ବି ସାଙ୍ଗେ ଅଛନ୍। ତାପରେ ଆମର ଇଆଡ଼େ ୟୁଟ୍ୟୁବର ଭାଇମାନେ ଅଛନ୍। ବେଗମାନ ଆଜ୍ଞା ଅଛନ୍, ଆଉ ଗୋଟେ ଭାଇ ନା ବାଦଲ ଦେଇ। ହଁ, ବାଦଲ ଦେଇ ଆଜ୍ଞା ବି ଅଛନ୍। ବହୁତ ବଢ଼ିଆ, ମାନେ ଏତେ ମାନେ ସହଯୋଗ କଲେ, ଏତେ ହେଲ୍ପ କଲେ ଯେ ସେମାନକେ ମାନେ ଯେତ୍କି ଧନ୍ୟବାଦ କରିବି ସେତ୍କି ବି କମ୍ ହେଇଯାଉଛେ ମୋର୍ ଲାଗି। ଆଜ୍ଞା ନମସ୍କାର ବି ଆସିଲେ ଷ୍ଟାର୍ଟିଂରୁ ରହିକିନା, ଆଜ୍ଞା। ହଁ, ମାଧବ ନିଆଲ ଭାଇ ବି ଅଛନ୍, ମାଧବ ହେଲ୍ପ କଲେ। ଆଉ ଯାହା ବି ହଉ, ଏନ୍ତା ଆମକେ ଯାହାକେ ବି ମାନେ କିଛି ବି ଟିକେ ପ୍ରୋବ୍ଲେମ୍ ହଉଥିଲେ ପାଖେ ପାଖେ ଯେବେ ବି ଆମର ମାନେ ସେଥିର୍ ଲାଗି ଇଟା ଆମେ ୟୁନିଟି ଗଢ଼ିଛୁ ପରେ ସେ କାରଣ ଲାଗି। ନିହାତି। ଆଉ ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ ଦେବି। ଆର୍ ଖାସ୍ କରି ଆମର୍ ଚିନୁ ଭାଇକେ ବହୁତ ବହୁତ ଧନ୍ୟବାଦ ଦେବି କି ବହୁତ ବଢ଼ିଆ ହେଲ୍ପ କଲେ, ପୁରା ନିଜେ ମକେ ବୁହି କରି ଉଠେଇ କରି ନେଇଗଲେ, ଆଉ ଏକ୍ସରେ ଫେକ୍ସରେ ସବୁ କିଛି କରାଲେ। ଆଉ ନିହାତି ଆମର ୟୁନିଟିରେ ଏନ୍ତା ଯଦି ଷ୍ଟ୍ରଙ୍ଗ ଥିବା ବୋଲେ ସବକେ ଏନ୍ତା ହେଲ୍ପ ମିଲବା। ମକେ ଆଜି ଯେନ୍ତା ହେଲ୍ପ ମିଲଲା, ଷ୍ଟାର୍ଟିଂ ମାନେ ଫାର୍ଷ୍ଟ ରିଜଲ୍ଟ ହିଁ ଜଣା ପଡ଼ିଗଲା ଯେ ଆମର ୟୁନିଟିର କେତେ ଦମ୍ ଅଛେ। ତ ଇନେ ମୁଁ ବହୁତ ଖୁସି। ଆଉ ଖାଲି ଗୁଟେ ଜିନିଷ ଦୁଃଖ ଲାଗୁଛେ କି ଆଜି ଆମେ ସେ ପ୍ରୋଗ୍ରାମକେ ମୁଇଁ ନାଇଁ ଯାଇପାରି କି ଆମର ଯେନ୍ ଭାଇ ମୋର୍ ସାଙ୍ଗେ ଆସୁଥିଲେ ସେ ଭାଇଟା ଆଟେଣ୍ଡ ନାଇଁ କରିପାରନ୍। ଆଉ ଦେଖନ୍, ଗୋଡ଼ର ପ୍ରୋବ୍ଲେମ୍ ହଉଛେ, ଫେର୍ ସେନୁ ଆସୁ ଆସୁ ଲେଟ୍ ହେଇଯିବା, ସେଥିଲାଗି ମତେ ଘରକେ ହିଁ ଯିବାକୁ ପଡ଼ବା। ଘର ଲୋକ ମୁଁ ଅଲରେଡ଼ି କଲ୍ କରି ସାରିଲି ନା, ଆଉ ଏବେ ସେମାନେ ବି ଆସୁଛନ୍, ମତେ ଏବେ ନେଇକରି ଯିବେ। ଆଉ ଇଏ ବି ଯେତେ ବି ୟୁଟ୍ୟୁବର ଭାଇମାନେ ଭିଡ଼ିଓ ଦେଖୁଛନ୍, ମନ ଦୁଃଖ ନାଇଁ କରନ୍, କିଛି ଅସୁବିଧା ନାଇଁ, ବହୁତ ଜଲ୍ଦି ମୁଇଁ ବ୍ୟାକ୍ କରବି। ସବୁବେଳେ ସାଙ୍ଗେ ଅଛନ୍। ହଁ। ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ଚ୍ୟାନେଲ୍ ଆପଣଙ୍କ ସେବାରେ ସବୁବେଳେ। ଆପଣଙ୍କ ସେବାରେ ସବୁବେଳେ ଅଛେ ମୁଇଁ। ଆଉ ଆରେ ଏଇଥର ନାଇଁ ହେଲା, କାଁ ହେଲା, ନେକ୍ସଟ ଟାଇମ୍ ଯେତେବେଳେ ବହୁତ ମସ୍ତି କରମା, ଡବଲ ମସ୍ତି କରମା ସେ ଟାଇମରେ। ତମେ ବି ମନ ଦୁଃଖ ନାଇଁ କର, ନାଇଁ ଯାଇ ପାରବାର ବୋଲିକିନା। ଆମେ ନିହାତି ତମର, ମାନେ, ଅନୁପସ୍ଥିତ ତ ଆମକେ ବି ଦୁଃଖ ଦେବା। ତମେ ଥିଲେ କିଛି ଅଲଗା ମସ୍ତି ହେଇଥିତା, କିନ୍ତୁ ତମେ ନାଇଁ ରହିପାର ସେ ଆମର ମହାମିଳନ ପର୍ବରେ ନାଇଁ ରହିପାର, ସେଥିଲାଗି ଆମକେ ବି ଦୁଃଖ ଲାଗବା। ମୋର ସୁନ୍ଦର ଭ୍ଲଗ ବନାବ, ଯେନ୍ଟା ଇଟା ବି ଦେଖବେ, ତାପରେ ସେ ସୁନ୍ଦର ଭ୍ଲଗ। ସବକେ ମୋର ରିକ୍ୱେଷ୍ଟ, ଯେତେ ବି ଆମର ୟୁଟ୍ୟୁବର ଭ୍ଲଗର ଭାଇମାନେ ଅଛନ୍ କି ଯେତେ ବି ଲୋକ, ମୁଇଁ ତ ଚାହୁଁଛେ ସବୁ ଲୋକ ବି ଭ୍ଲଗ ବନା ବୋଲିକିରି, ଆଉ ସୁନ୍ଦର ସୁନ୍ଦର ସବୁ କିଛି ଯେନ୍ କଥାବାର୍ତ୍ତା, ମାନେ ସୁନ୍ଦର, ଏନ୍ତା ନାଇଁ ସେ କି ମକେ ନାଇଁ ପାସରିବେ କି ସେ ନାଇଁ ନା ତାର ଲାଗି I card ନାଇଁ ବନାଅ, ଏଇ ସବୁ ଜିନିଷ ନାଇଁ। ସବୁ ଜିନିଷ ଟପିକ୍ ପକାବେ ଆର୍ ସୁନ୍ଦର ସେ ଭିଡ଼ିଓ ଗୋଟେ ବନାଅନ୍। ମୁଁ ଘରେ ବସିକରି ଦେଖିବି। ମୋର ଏତ୍କି ଏକା, ପାଖେ ତ ନାଇଁ ଯାଇପାରିଲି, ଭାଗ୍ୟ ଖରାପ, କିନ୍ତୁ ଘରେ ବସିକରି ଦେଖବାର ଅଛି। ସବୁ ଲୋକ ଇ ଭିଡ଼ିଓ ଏବେ ଏକା ପୋଷ୍ଟ ହେବା ଜଲ୍ଦି ସେ ଜଲ୍ଦି, ହେଲା। ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓରେ ରହିଥନ୍। ଆଉ ଆଗକେ ମୁଇଁ ସାଗରକେ ଛାଡ଼ିକିନା ଯିବି, ଆଉ ସେନେ ଯାଇକିନା କାଣା ହଉଛେ ସେନର୍ ବି ଆପଣମାନକେ ସବୁ ଭିଡ଼ିଓ କ୍ଲିପ୍ ଦେଖାବି। ବହୁତ ବହୁତ ଧନ୍ୟବାଦ, ନମସ୍କାର, କ୍ଷମା କରବେ, ନାଇଁ ଆସିପାରିଲି। ଆରୁ ଯଦି ମକେ ଭଲ ପାଉଛନ୍ ବୋଲେ ଭଗବାନକେ ଜଲ୍ଦି ସେ ଜଲ୍ଦି ଦୁଆ ମାଗନ୍ କି ମୋର୍ ଗୋଡ଼ଟା ଜଲ୍ଦି ଠିକ୍ ହେଇଯାଉ। ନିହାତି, ନିହାତି, ସମସ୍ତଙ୍କର ଭଲ ପାଇବା ସାଗର ଭାଇ ଉପରେ ଅଛି, ସମସ୍ତେ ଦୁଆ କରବେ। ଆଉ ଠିକ୍ ଅଛି, ଭିଡ଼ିଓରେ ରହିଥାନ୍ତୁ। ସୋ ଫ୍ରେଣ୍ଡସ୍, ଆମେ ଏବେ ପହଞ୍ଚା ପହଞ୍ଚି ହେଇଗଲୁ ନା, ମାନେ ଛିଲପା ଯେନେ ଆମର ଲୋକେସନ୍ ଅଛେ, ପିକନିକ୍ ଲୋକେସନ୍ ବୋଲସି, ସେଟା ପହଞ୍ଚା ପହଞ୍ଚି ହେଇଗଲୁ। ଆଉ ସାଗର ଭାଇ ମାନକେ ଛାଡ଼ଲୁ। ଆଉ ଆକ୍ଚୁଆଲି ହସ୍ପିଟାଲରେ ଏନ୍ତା କିଛି ଜିନିଷ ହେଲା ଯେ ସାଗର ଭାଇକେ ଆମେ ବାଇକରେ ବସାବା ଭିଡ଼ିଓ ମୁଇଁ ସୁଟ୍ ନି କରିପାରି। ଆଉ ଇନେ ଆସିଲୁ, ମାନେ ଗୋଟେ ବହୁତ ଦୁଃଖଦ ଦୃଶ୍ୟ, ଗୋଟେ ଲୋକ କରେଣ୍ଟ ସକ୍ ଲାଗିକିନା ସେ ଲୋକ ମୋର ଆଖି ସାମ୍ନାରେ ଡେଥ୍ ହେଇଗଲେ ହସ୍ପିଟାଲରେ। ତାଙ୍କର ବହୁତ ଦୁଃଖର କାହାଣୀ, ସେଟା ମୁଇଁ ଆପଣକେ ବୟା ବି ନାଇଁ କରିପାରେ। ତ ଆମେ ଯାହା ବି ହଉ, ଇନେ ଆସିକରି ପହଞ୍ଚି ଗଲୁ। ଇନେ ଆମର ଲୋକେସନ୍ ଅଛି, welcome to Jenadongar, Jenadongar GP ଛିଲପା। ତ ଇନେ ଆସିକରି ପହଞ୍ଚି ଗଲୁ। ଆଉ ଇନେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍। ଆମର ଆଜ୍ଞା ନମସ୍କାର, ଆଜ୍ଞା ନମସ୍କାର। ୟୁଟ୍ୟୁବ, ତାପରେ ମାଲପଡ଼ିଆ ଷ୍ଟାର ୟୁଟ୍ୟୁବ ଚ୍ୟାନେଲ। ଆଉ ଇନେ ଆମର ସବକର ତ ଭ୍ଲଗ ଚାଲିଛେ ଆଜି, ବିକେ ୱାର୍ଲଡ। ମାନେ ଜୁହାର ଆଜ୍ଞା, ମାନେ ସବକେ ମୋର ଜୁହାର। ୱାର୍ଲଡକେ ବିକା ବୁକି ନାଇଁ କରନ୍ତୁ ଆଜ୍ଞା। ନାଇଁ, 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 କିଛି ଆମର ଆଜ୍ଞା ନମସ୍କାର ଆଜ୍ଞା। ଆଉ ଆଜ୍ଞା ନମସ୍କାର ତ ସେନେ ଅଛନ୍ ଦେ, ସେନେ ରହିଲେ। ତାପରେ ଏଇନେ ଆମର ଚିନୁ ଭାଇ ଯିଏ କି ଯମୁନାବାଲ ନାଟକେ 2018ରୁ ଆସିକରି ହାଇଲାଇଟ କରିଥିଲେ। ମୋର ବଡ଼ ଭାଇ, ସେ ଗୁଟେ ଜଣେ ଜଣାଶୁଣା କିବୋର୍ଡିଷ୍ଟ, ନାଟ୍ୟ ଜଗତର ଆଲବମରେ ବି କାମ କରି କରି ଆଇଛନ୍ ସେ ଆମର ଚିନୁ ମହାରଣା। ଆର୍ କାଣା କହିବି ତା, ଯେ ଚିନୁ ମହାରଣାକେ ନାଇଁ ଜାନି, ଲାଇକ୍ କର, ସବସ୍କ୍ରାଇବ କର ଆର୍ ସେୟାର କର। ନିହାତି, ନିହାତି। ଆଉ ଆଜ୍ଞା, ଆଗକେ ଆମର ବି ୟୁଟ୍ୟୁବର ଭାଇ ମାନେ ଜଗିଛନ୍, ସବୁ ଜଗିଛନ୍। ନିହାତି, ନିହାତି। ସେନ ଯାଇକିନା ଆମେ ଭେଟମା। ଚାଲନ୍ ଫ୍ରେଣ୍ଡସ୍, ଇ ରାସ୍ତା ଆମେ ଯିବାର ଅଛେ ବର୍ତ୍ତମାନ। ଚାଲନ୍ ଯିମା ସମସ୍ତେ। ଫାଇନାଲି ଫ୍ରେଣ୍ଡସ୍, ମୁଇଁ ପହଞ୍ଚି ଗଲି ଲୋକେସନରେ। ଆଉ ଲୋକେସନ କିଛି ଏନ୍ତା ଅଛେ। ଏଟା ଏ ଜାଗାରେ ଆମର ସଂଘ ସେଣ୍ଟର ମିଟିଂ ସଭା ଆଉ ଭୋଜି ବି ଇନେ ହେବା। ତ ବହୁତ ବଢ଼ିଆ ଲୋକେସନଟା, ବହୁତ ସାରା ଲୋକ୍ ବି ଆସିଛନ୍, ବହୁତ ଟ୍ରୁପ୍ ଆସିଛନ୍। ଆଉ ଚାଲନ୍, ଇନେ ଆମର ସମସ୍ତେ ୟୁଟ୍ୟୁବର ସଂଘ, ୟୁଟ୍ୟୁବର, ସବୁ ୟୁଟ୍ୟୁବର ଇନେ ଅଛନ୍। ହାଏ। ଦର୍ଶକ ଦେଖୁନ୍, ଚିନୁ ଦା ଆସିକରି ଦେଖୁଛ କି ନାଇଁ? ନମସ୍କାର, ଜୟ କଳା। ଦା, ନମସ୍କାର ଦା। ହଁ, ଭଲ୍, ଭଲ୍। ଭଲ୍ ଅଛ ଦା? ଜୟ କଳା। ଏ ଦା, ମୁଇଁ ହାତ ମିଲେଇ ଦା। ଜୟ କଳା। ହେଦେ ଆମର ଆଜ୍ଞା ନମସ୍କାର ବି ଆସଲେ। ବହୁତ ସାରା ୟୁଟ୍ୟୁବର ଅଛନ୍, ଚାଲ ସବକର ସାଙ୍ଗେ କଥା ହେମା। ଜୟ କଳା। ସୋ ଫ୍ରେଣ୍ଡସ୍, ଆମର୍ ମିଟିଂ ସରଲା ଆଉ ଖାନା ପିନା ତ ସରଲା। ମିଟିଂର ଭିଡ଼ିଓ ମୁଇଁ ତ ସୁଟ୍ ନାଇଁ କରିପାରି, କାଁ ମିଟିଂରେ ବସିଥିଲା। ଆଉ ଇନେ ଆମର୍ ଆଜିର ଲିଡର ଆଉ ଆଜିର ଆବାହକ ଆମର୍ ହୁକମତ ଶାହ ଆଜ୍ଞା ଛିଲପା। ଆପଣ ସମସ୍ତେ ଜାଣିଛନ୍, ଛିଲପା ନାଟକର ମ୍ୟାନେଜର ବି ଥିଲେ। ଆଉ କେନ୍ତା ଅଛନ୍? ଭଲ୍ ଅଛେ। ଆଉ ଆଜି ଏତ୍କି କଳାକାରକେ ଗୁଟେ ଜୋଟ କରାବାର ଏତ୍କି ଗୁଟେ କାର୍ଯ୍ୟକ୍ରମ ହେଇଥିଲା, କାଣା କହେବେ ତାର ବିଷୟରେ? ଆଜ୍ଞା, ଏତେ ଖୁସି ଲାଗୁଛେ, ଏତେ ଲୋକକେ ଆମେ ନାଟ କରିଗଲେ ଦୁଇ ତିନିଟା ଲୋକକେ ଦେଖସୁଁ ଆମର୍ ୟୁଟ୍ୟୁବ୍ ବାଲେ କି, ଏତେ ଲୋକକେ 50-60 ଜଣକେ ଯେନ୍ ଦେଖିକରି ଆମେ ଯେନ୍ତା ଆମର୍ ଇନ ଗୁଟେ ପିକନିକ୍ ରଖିଥିନୁ ଆରୁ ସଂଘ ଗୁଟେ ଗଠନ କଲୁ, ଖୁବ୍ ବଢ଼ିଆ ଲାଗଲା। ବହୁତ, ବହୁତ, ଆମକେ ବି ବହୁତ ଖୁସି ଲାଗଲା, ଏତେ ଲୋକର ସାଙ୍ଗେ ମିଶବାର ମୌକା ଗୁଟେ ମିଲଲା। ଆଜ୍ଞା। ସେ ମୌକା ଆମକେ ଦେଲେ, ସେଥିର୍ ଲାଗି ମୋର୍ ତରଫରୁ ବି ବହୁତ ବହୁତ ଧନ୍ୟବାଦ। ଆଉ ଠିକ୍ ଅଛେ, ଆମର ହେନେ ଗୋପାଲ ଆଜ୍ଞା ଅଛନ୍। ଗୋପାଲ ଆଜ୍ଞା, ଆଜ୍ଞା, ଆପଣ ସମସ୍ତେ ୟୁଟ୍ୟୁବରେ ଦେଖିଥିବେ, ମୁଇଁ ତ ଆଜି ପ୍ରଥମ ଥର ଲାଗି ସାମ୍ନା ସାମ୍ନି ଆଜ୍ଞାକେ ଦେଖିଲି। ଆଉ ଫୋନ୍ ଫାନ୍ରେ ସବୁବେଳେ କଥା ହଉଥିଲୁ। ଆଜ୍ଞା, ମୋର୍ ଚ୍ୟାନେଲରେ ସ୍ୱାଗତ ଆଜ୍ଞା। ସ୍ୱାଗତ ଆଜ୍ଞା, ନମସ୍କାର। ସବୁ ଲୋକକେ ଆଜ୍ଞା ସ୍ୱାଗତ କରସନ୍ ଆମର୍ ଚ୍ୟାନେଲରେ, ଆଜି ମୁଇଁ ସ୍ୱାଗତ କରୁଛେ ମୋର୍ ଚ୍ୟାନେଲରେ। କେନ୍ତା ଅଛନ୍? ଭଲ୍ ଅଛେ। ଆଉ ଆଜିର ଇ ଆୟୋଜନଟା ହେଇଥିଲା ବହୁତ ସୁନ୍ଦର। ଆପଣ ସମସ୍ତେ ଦେଖି ସାରିଥିବେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ପ୍ରତ୍ୟେକ ମାନେ ଦିଗ୍ଗଜ କଳାକାର ମାନକେ ନେଇକରି ଆଜ୍ଞା ଆସନ୍। ଆଜି ମୋର୍ ଚ୍ୟାନେଲରେ ମୁଇଁ ଆଜ୍ଞାକେ ନେଇକରି ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ। ଆଉ କେନ୍ତା? ଭଲ୍ ଆଜ୍ଞା। ଆଜି ଏତ୍କି କଳାକାର ସମାବେଶ, ମାନେ ୟୁଟ୍ୟୁବର ସମାବେଶ ହେଇଥିଲା। ୟୁଟ୍ୟୁବର ମାନକେ ଦେଖିକରି ଆଜ୍ଞା ମତେ ବହୁତ ଖୁସି ଲାଗଲା। ଯେହେତୁ ସମସ୍ତଙ୍କର ମାନେ ଏଇଟା ହେଇଥିଲା ଗୋଷ୍ଠୀରେ ସମସ୍ତଙ୍କର ନାଟ ଜଗତର ହିରୋ, ହିରୋଇନ କିମ୍ବା ନାଟ ଜଗତର ମ୍ୟାନେଜର ମାନେ ବି ହେଇଥିଲା, ଆର୍ ନାଟ୍ୟ କଳାକାର ମାନଙ୍କର ସମସ୍ତଙ୍କର ସଂଘ ଥିଲା। ଆଜ୍ଞା। କିନ୍ତୁ ଆମର ୟୁଟ୍ୟୁବର ସଂଘ ନାଇଁ ଥିଲା। ନାଇଁ, ଏବେ ହେଲା। ଆଜି ଏକା ସମସ୍ତଙ୍କୁ ଭେଟି କରି ବହୁତ ଖୁସି ଲାଗୁଛେ ଆଜ୍ଞା। ଆଉ ମୁଇଁ ଇନେ, ଏ ବିରଞ୍ଚି ଭାଇନା, ବିରଞ୍ଚି ସାର୍ ଆସନ୍ତୁ ଦର୍ଶକ ମନର ଲାଗି। ଆଉ ହୁକମତ ଆଜ୍ଞା, ହୁକମତ ଆଜ୍ଞା, ଟିକେ ଆସନ୍। ଆକ୍ଚୁଆଲି ଆଜି ଆମର୍ ସଂଘରେ ଡିସିଜନ୍ ନିଆ ହେଲା, ଆମର୍ ୟୁଟ୍ୟୁବର ମାନଙ୍କର ଲିଡର ଆମର୍ ବିରଞ୍ଚି ରାଉତ ଆଜ୍ଞା, ବିରଞ୍ଚି ରାଉତ ଆଜ୍ଞା, ହୁକମତ ଶାହ ଆଜ୍ଞା ଆଉ ଅନନ୍ତ ଗୋପାଲ ଆଜ୍ଞା, ତିନ୍ ଜଣକେ ଆମେ ଆଜି ଚୟନ କଲୁ। ମାନେ ଆମର୍ ୟୁଟ୍ୟୁବର ମାନଙ୍କର ଦୁଃଖ ସୁଖ ବୁଝବେ, ୟୁଟ୍ୟୁବର ମାନଙ୍କର ଭଲ ମନ୍ଦ ବୁଝବେ, ୟୁଟ୍ୟୁବର ମାନକେ କେନେ ସୁବିଧା ଅସୁବିଧା ହେଲା, ସେ ଜିନିଷ ଲାଗି ଆମେ ସବୁ କଳାକାର ସହମତିରେ ଆମେ ତିନ୍ ଜଣକେ ଚୟନ କରିଛୁ। ଆଉ ଆମର୍ ୟୁଟ୍ୟୁବ ମାନଙ୍କର ଲିଡର, ଆମର୍ ୟୁଟ୍ୟୁବର ମାନଙ୍କର ହର୍ତ୍ତା କର୍ତ୍ତା, ତାଙ୍କର ଦୁଃଖ ସୁଖର ସାଥୀ ହେଇକିନା ତିନ୍ ଜଣ ଆଜ୍ଞା, ତ୍ରିମୂର୍ତ୍ତି ମାନେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ତିନ୍ ଜଣ ଅଛନ୍। ତ ଆମର୍ ଚ୍ୟାନେଲ ତରଫରୁ ବହୁତ ବହୁତ ହାର୍ଦ୍ଦିକ ଅଭିନନ୍ଦନ ଆଜ୍ଞା ମାନକେ, ଏଡ଼କି ବଡ଼ ଦାୟିତ୍ୱ ଦେଇଛୁ। ଆପଣ ମନ କାଣା କହେବେ ବିରଞ୍ଚି ଆଜ୍ଞା ଆମର ଇ ଦାୟିତ୍ୱ ଉପରେ? ଦାୟିତ୍ୱ ଦିଆ ହେଇଛେ ବେଲେ ତ ନିଭାବାକେ ପଡ଼ବା ସାର୍। ଆରୁ ଏତ୍କି ବଡ଼ ବୋଝ ଦିଆ ହେଇଛେ ବେଲେ ତ ସେଟାକେ ମୁଣ୍ଡେ ବହିକରି ଏକା ଆଗକେ ବଢ଼ବାକେ ପଡ଼ବା, କାଣା କହେବେ? ଗୋପାଲ ଆଜ୍ଞା, କାଣା କହେବେ? ଆଜ୍ଞା, ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ପିଲା ଗୁଟେ ଛୋଟ ହେଇଛେ ବେଲେ ତ ବଡ଼ ହେଇକରି ତ ବାହା ସାହା କରିଦେବାର ପଡ଼ବା। ତ ସେ ଭଳିଆ ଗୁଟେ ଆପଣ ଆମକେ ଦାୟିତ୍ୱ ଦେଇଛନ୍। ତ ଆମର ଯେତେ ୟୁଟ୍ୟୁବର ସଂଘନେ ଯେତେ ଆଜ୍ଞା ମାନେ ଅଛନ୍, କାହାର ଦୁଃଖ ସୁଖରେ ବି ଠିଆ ଉଠବାର ପଡ଼ବା, ସୁବିଧା ଅସୁବିଧା ବି ଟିକେ ଫୋନ୍ ଫାନ୍ କରି କରି ବି ବୁଝବାର ପଡ଼ବା, ନାଇଁ ଯାଇ ପାରଲେ ବି। ଆରେ ସେଥିରେ କିଛି ଆର୍ କେତେ ନାଇଁ। ଆଉ ଆଜି ଦାୟିତ୍ୱ ଉପରେ କାଣା କହେବେ? କାଣା କହେବି ତ ଆଜ୍ଞା, ସବୁ ତ ଯେନ୍ଟା ବାବା ମାନେ କହୁଛନ୍, ହେଟା ତ ମୁଇଁ ସହମତି ନା। ଆଜ୍ଞା, ନିହାତି। ତ ଫ୍ରେଣ୍ଡସ୍, ଆଉ ଭିଡ଼ିଓରେ ରହିଛନ୍, ମୁଇଁ ଆହୁରି ଭଲ୍, ଆମର ୟୁଟ୍ୟୁବର ମାନେ ବହୁତ, ସବୁ ତ ୟୁଟ୍ୟୁବର ଅଛନ୍, କାହାକେ ବୋଲି କାହାକେ ଦେଖାବି, କିନ୍ତୁ ଆପଣ ମାନକେ କିଛିଟା ଦେଖାବି। ଏନେ ଆମର ରିଙ୍କୁ ଭାଇ ବି ଭ୍ଲଗ ବନଉଛନ୍। ତ ଚାଲ ରହିଛନ୍ ଭିଡ଼ିଓରେ, ଆଗକେ ଆହୁରି ଯାହା ବି ମଜା ମସ୍ତି ହେବା ଆପଣ ମାନକେ ଦେଖଉଛେ। ସୋ ଫ୍ରେଣ୍ଡସ୍, ଆମର ତ ବାହାରବା ସମୟ ହେଇଗଲା, ଆଉ ପ୍ରାୟ ସମସ୍ତେ ଯିବା ଲାଗି ବି ବାହାରଲେ ନା। ତ ଅନ୍ତିମ ପର୍ଯ୍ୟାୟରେ ଆମର କଳାହାଣ୍ଡି ଷ୍ଟୁଡିଓ, ଆଉ ଆପଣ ମୋର୍ ଭିଡ଼ିଓରେ ବି ବହୁତ ଥର ଆଗରୁ ଦେଖି ସାରିଛନ୍। ଆଉ କଂଗ୍ରାଚୁଲେସନ୍ ଯେ 100K। Thank you, thank you. ଆମର କଳାହାଣ୍ଡିର ପ୍ରଥମ ୟୁଟ୍ୟୁବର ଯେ କି 100K ପୁରେଇଛନ୍ ନାଟ୍ୟ ଜଗତରେ। ଆଉ କାଣା କହେବ, 100K ପୁରା ମିଠା? ମିଠା ତ ଯାମା ନିହାତି ସୁଟିଂ ଗଲେ। ଆଉ ଆମର୍ ନାଟକ ତ ନାଚସନ୍ ଦୁରକୁଟା। ହଁ, ସୁଟିଂ କମ୍, ସୁଟିଂ କମ୍, କିନ୍ତୁ ନାଚବା। ନାଚବା ଅଧିକ ନା ହେଲା। ତ ଆଜି କେନ୍ତା ଲାଗଲା? ଏତ୍କି ୟୁଟ୍ୟୁବର ଆସିଥିଲେ, ଏତ୍କି ସମାଗମ ଆଉ ବହୁତ ମାନେ କଳାହାଣ୍ଡିର ଯେତ୍କି ନାଟ ୟୁଟ୍ୟୁବର ସମସ୍ତେ ଆସିଥିଲେ, କେନ୍ତା ଲାଗଲା ଆଜି? ନାଇଁ, ମତେ ତ ବହୁତ ଭଲ ଲାଗଲା। ନାଇଁ ଚିହ୍ନଲା ୟୁଟ୍ୟୁବର, ଜାନଲା ଶୁନଲା ୟୁଟ୍ୟୁବର ବେଲେ ବହୁତ ଭଲ ଲାଗଲା। ଆଉ ନିହାତି କଳାହାଣ୍ଡି ଷ୍ଟୁଡିଓ ବି ଯାଇକରି ଆପଣମାନେ ଥରେ ଭିଜିଟ୍ କରନ୍, ଦେଖନ୍, ବହୁତ ସୁନ୍ଦର ସୁନ୍ଦର ଭିଡିଓ ମାନେ ଅଛେ, କଲମପୁର ନାଟକର ବି ଅଛି। ହଏ, ହଏ। ତାପରେ ଆମର ଇଆଡ଼େ ଗୌତମ ଆଜ୍ଞା ଅଛନ୍। ଗୌତମ ଆଜ୍ଞା, ଜୟ କଳା ଆଜ୍ଞା। ଜୟ କଳା ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର, ଜୟ କଳା। ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ସବକର ଇଣ୍ଟରଭ୍ୟୁ ଗୌତମ ଅଫିସିଆଲ, ଗୌତମ କମ୍ପ୍ୟୁଟର ଅଫିସିଆଲରେ ଆସୁଛି, କିନ୍ତୁ ଆଜି ଆମେ ଇଣ୍ଟରଭ୍ୟୁ ନଉଛୁ। କେନ୍ତା ଲାଗଲା ଆଜି କାର୍ଯ୍ୟକ୍ରମ? ନିହାତି ସାର୍, ମାନେ ବହୁତ ଭଲ ଲାଗଲା, ଯେମିତି ଆମର ଚିନ୍ମୟ ଆଜ୍ଞା, ସେ ହିଁ ନିଜେ ମାନେ ଆଜି ସଭାଟାକେ ପରିଚାଳନା କରିଥିଲେ, ଆର୍ ଯେମିତି ଆମର ଅନନ୍ତ ଗୋପାଲ, ସେ ଆଜ୍ଞା ସଭାପତି ମାନେ ତୁଲେଇଥିଲେ, ବେଶୀ ସୁନ୍ଦର ଲାଗଲା। ଆର୍ ମୁଇଁ ସବୁବେଲେ କହିସି, ମାନେ ଇ ଆମର ନାଟ୍ୟ ଜଗତରେ ପ୍ରଥମ ମାନେ ବ୍ଲଗର ହଉଛନ୍ ଯେନ୍କି ସୁର ସଙ୍ଗମ ଏଣ୍ଟରଟେନମେଣ୍ଟ, ସେ ହିଁ ଗୁରୁ ହେ। ମୁଇଁ ମଝିରେ ବି ବହୁତ ଦିନ ହେଲା ମୁଇଁ ବ୍ଲଗରେ ଗୋଟେ ତାଙ୍କର ଆସିଥିଲେ କହିଥିଲି, ମତେ ବେଶୀ ସୁନ୍ଦର ଲାଗଲା। ଆର୍ ମୁଇଁ କହେବା ଗଲେ ତ ମୋର ଫେଭରାଇଟ୍ ମାନେ ଯେନ୍କି ଚିନ୍ମୟ ଆଜ୍ଞା, ତାଙ୍କର ବ୍ଲଗ ମୁଇଁ ସବୁ ଦେଖ୍ସି। ମାନେ ମତେ ବେଶୀ ତାଙ୍କର କହେବା ଷ୍ଟାଇଲ୍, ତାଙ୍କର ମାନେ ମୋବାଇଲ ଷ୍ଟାଣ୍ଡ ଷ୍ଟାଇଲ୍ ମତେ ବେଶୀ ଖୁସି ଲାଗ୍ସି। ମୋବାଇଲ ଷ୍ଟାଣ୍ଡ ବୋଇଲେ ମୋର ହାତ ନା। ଆର୍ ନିହାତି ମୁଇଁ ନ କହିବି ଦର୍ଶକ ବନ୍ଧୁକେ, ନିହାତି ଆମର ଯେନ୍କି ନିଜେ ମ୍ୟାନେଜର ଅଛନ୍, ତାର ସଙ୍ଗେ ନିଜେ ମାନେ ଅର୍ଗାନ ମାଷ୍ଟର, ଯେନ୍କି ଆମର କଲମପୁର ନାଟକ ବହୁତ ସୁନ୍ଦର ହଉଛେ। ଆମେ ବି ଓପନିଂରେ ବି ଆସିଥିଲେ। ଓପନିଂରେ ବି ଯାଇଥିଲେ, ତାଙ୍କର ଗୁରୁକେ ସାକ୍ଷାତକାର କରିଥିଲି। ଫେର୍ ବି ଆମର ଗୋଟେ କୋଟପାଡ଼ିରେ ହେଇଥିଲା, କିନ୍ତୁ ମୁଇଁ ସେନ ଯାଇ ନାଇଁ ପାରି। କହେବାକେ ଗଲେ ତ ମୁଇଁ ଆଗରୁ ବି କହିছি ଯେ ମୋର ବାଇକଟା ଚୋରି ହେଲା ପରେ ଭାଇ କହିସି। ନାଇଁ, ଚକ୍ର ଭାଇନା ଆସିଥିଲେ ହେଟା। ସେ ବି ମତେ ଆମର ଯେନ୍ କଳାହାଣ୍ଡି ଷ୍ଟୁଡିଓ ମୋର ଚକ୍ରଧର ମୋର ଭାଇ ବି କହିଥିଲେ ଯେ ଆଉ କଳାହାଣ୍ଡି କ୍ରିଏସନ ବି ଆସିଥିଲେ। ଆଜି ନାଇଁ ଆସି କଳାହାଣ୍ଡି କ୍ରିଏସନ? କାମ ପଡ଼ିଗଲା। ଆଚ୍ଛା। କଲମପୁରର ନାଟ ହଉଛି, ଯିମା କାଁ ବୋଲୁଥିଲେ। ମୁଇଁ କହିଲି ଆସବି ନା ଭାଇ, ତୁଇ ତ ମାନେ କହେବା ଗଲେ ତୁଇ ସକାଳରୁ ଷ୍ଟାଣ୍ଡ ଗାଡ଼ି ଦେବୁ ବେଲ୍ ବସି ଯା, ଏନ୍ତା ଭଳିଆ କହିଲି। ମୁଇଁ ପରେ ଯିବି 12 ବଜେ, ମୁଇଁ ଯେନ୍ତା ବାଇକ୍ ଖୋଜି। ତ ଆମର କଳାହାଣ୍ଡି ଷ୍ଟୁଡିଓ ତ ନାଟକ ୟୁଟ୍ୟୁବର, କିନ୍ତୁ ଆମର ଗୌତମ ଆଜ୍ଞା ହଉଛନ୍ କଳାକାର ସାକ୍ଷାତ ୟୁଟ୍ୟୁବର, ଆଉ ଏନେ ଅନନ୍ତ ଗୋପାଲ ଆଜ୍ଞା ଅଛନ୍। ଗୋପାଲ ଆଜ୍ଞା, ଆମର ଦୁଇ ଜଣ ମାନେ ସାକ୍ଷାତକାର ଭିଡିଓ ଆନସନ୍ ନାଟ୍ୟ ଜଗତର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନେ ତ ସମସ୍ତେ ଦେଖିଥିବେ, ବହୁତ ସୁନ୍ଦର ଭ୍ୟୁ ବି ଯାଉଛେ। ଆଉ ଆକ୍ଚୁଆଲି କେନ୍ତା ଚିନ୍ତା କଲେ ଆଜ୍ଞା ଏଇଟା ଯେ କଳାକାର ମାନକେ ସାକ୍ଷାତକାର କରମୁ? କେନ୍ନୁ ଆପଣକେ ଏଇଟା ପ୍ରେରଣା ମିଲଲା? ଇଣ୍ଟରଭ୍ୟୁ ଭିଡିଓ ତ ନାଇଁ ସେ, କିନ୍ତୁ ଟିକେ ପଚରେଇ ଦେମା। ବୋଇଲେ ଦେଖନ୍ ଆଜ୍ଞା, ଆକ୍ଚୁଆଲି ଆମର୍ ପାଖେ ପାଖେ ମାନେ ଦୁଇଟା ସାକ୍ଷାତ କରବାର ଥିଲେ, ତ ଲଲିତ ବୋଲିକରି। ହଁ। ତ ଆମର୍ ଗାଁ ଗୋଟେ କଳାକାର ଗାଁ। ଆଜ୍ଞା। ତ ସେ ତାଙ୍କେ ମୁଇଁ ଫୋନ୍ କରି କରି ଆସ ବାବା, ଆସ ବାବା ବୋଲିକରି 8 ଦିନ ଖଣ୍ଡେ ହେଲା। ବୁଢ଼ା ଛଣା ଯେନ୍ ଗୀତ କୁଡ଼ିଆ ମାନେ ଗୀତ କରବେ, କିନ୍ତୁ ପୁରୁଣା ଗୋଟେ ଗୁରୁ ଅଛନ୍, ଆଜ୍ଞା। ତାଙ୍କର ଭିତରେ ଟିକେ ଇଣ୍ଟରଭ୍ୟୁ ନେବେ ବୋଲବା, ସେ ଲୋକ ଆସବି, ଆସବି, ଆସବି ଏକା କହିଲେ। ତ ସେ ଲୋକଟା ନାଇଁ ଆସି ପାରଲେ। ଆଚ୍ଛା। ନାଇଁ ଆସିଲାକେ ଠିକ୍ ଅଛି, ସମସ୍ତେ ନା କର, କର। ତ ଗୋଟେ କଲୁ ଆମେ ଫେର୍ ଫେସବୁକ୍ ନେ ଡାଲି ଦେଲୁ। ଆମର୍ ଧର୍ମଗଡ଼ର ଆଜ୍ଞା ମାନେ ଆଉ ଅନେକ ଅନେକ ଆମର୍ ଯେନ୍ ଫ୍ରେଣ୍ଡ ମାନେ ଥିଲେ ଆମର୍ ସଙ୍ଗେ ଦେଖି ପାରଲେ। ଆଇଡି ବି ଅଛି? ହଁ, ଅଛି। ଫେସବୁକ୍ ଆଇଡି ନା କାଣା? ଫେସବୁକ୍ ଆଇଡି ନା ଆମର ଅନନ୍ତ ବାଘ ୟାଦବ ଅଛି। ଆଚ୍ଛା, ଆଚ୍ଛା। ତ ସେନେ ଡାଲଲାକେ ପରେ ଦେଖଲେ, ଆରେ ନାଇଁ, ଏଇ ଭିଡିଓଟା କଲେ ଭଲ୍ ଚାଲବା, ଟିକେ ଟିକେ ଆଗକେ ବଢ଼ ବେଲେ ଆମେ ଗୋଟେ ଖାଲି ପଞ୍ଚାୟତର ହିସାବେ ଗୋଟେ କଲୁ। ଆମ ପଞ୍ଚାୟତରେ ଯେନ୍ କି ଛୋଟିଆ ମୋଟିଆ କଳାକାର ମାନେ ଗୀତ କୁଡ଼ିଆ ଏନ୍ତା ମାନେ କଲୁ, ସବୁ ଜାଣିଛନ୍। ସେନ୍କେ କରୁ କରୁ ତ ଟିକେ ଆଜ୍ଞା ହେନ୍ତି ନାଟ ଜଗତ ଆଗକେ ଆଗକେ ଟିକେ ଟିକେ ବଢ଼ତେ ବଢ଼ତେ ଗଲୁ ଆମେ, ସେନେ କଲୁ ଆଉ। ଆଉ ଏବେ ଲୋକପ୍ରିୟତା ବି ବହୁତ ହାସଲ କରିଛେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲର କଳାକାର ସାକ୍ଷାତ କାର୍ଯ୍ୟକ୍ରମ, ଯେନ୍ଟା ବହୁତ ଲୋକପ୍ରିୟ ହେଇଛେ। ଆଉ ଗୌତମ ଆଜ୍ଞା, ଆପଣ କେନ୍ତା କରି ଆରମ୍ଭ କରବା? ମୁଇଁ ବି କହେବାକେ ଗଲେ ସାର୍, ମାନେ ଯେମିତି ମୋର୍ ଭାଇ ମାନେ କଳାହାଣ୍ଡି ଷ୍ଟୁଡିଓ ସେ ସୁଟିଂ ମାନେ କରି ବୁଲୁଥିଲା ସବୁଆଡ଼େ, କିନ୍ତୁ ସବୁଆଡ଼େ ସେ ସୁଟିଂ କରି ଯାଉଛେ। ତାପରେ ଆମର ଯେନ୍ ଜଟ ପାତ୍ର କହେଲେ ନକୁଲ ବାଘ, ଆଜ୍ଞା। ସେ କେ କହିଲେ, ମତେ ବାବୁ କେସେ ମୋର୍ କାକା ଲାଗବେ, ବାବୁ ତୁଇ ଯେନ୍ ଆମ କଳାହାଣ୍ଡି ଷ୍ଟୁଡିଓ ତ ଅଲରେଡ଼ି ନାଟ କେ କରୁଛୁ, ତୁଇ ଆମର ଯେନ୍ କଳାକାର ମାନେ ଅଛନ୍ ତାକେ ସାକ୍ଷାତ କରୁଛୁ, ତୋର ତ ମାନେ ଟକିଂ ପାୱାର କିଛି। ମୁଇଁ କହେବାକେ ଗଲେ ସାର୍, ଆମର ଷ୍ଟେଜ୍ ପ୍ରୋଗ୍ରାମ ହେଲେ ମୁଇଁ ପ୍ରାୟ ସେନେ ଆଙ୍କରିଂ ବି କରସି। ହଁ, ହଁ। ତ କହିଲେ ଠିକ୍ ଅଛେ ବାବା, ନେଲେ କର୍ମା, ଆପଣ ଟିକେ ସାହାଯ୍ୟ କରିବେ ବୋଲି। କିନ୍ତୁ ତାଙ୍କେ ଆଗେ ପ୍ରଥମଟା ଭିଡିଓ ମୁଇଁ ବନେଇଥିଲି ଯେତେବେଳେ ଶିଳ୍ପାରେ କମେଡିଆନ କରିଥିଲି। ନକୁଲ ବାଘ ବୋଇଲେ ଆଜି ଡେଟ୍ରେ ଜଟ ପାତ୍ର। ଜଟ ପାତ୍ର। ହଁ। ବହୁତ ଫେମସ୍। ତାଙ୍କେ ଆଗେ ମୁଇଁ ପ୍ରଥମ ମାନେ ସାକ୍ଷାତକାର କରିଥିଲି ଆର୍ ବନେଇଥିଲି, ସେ ଆଗେ ନିଜେ ମତେ ଡାଇରେକ୍ସନ ଦେଇଥିଲେ। ତାର ସଙ୍ଗେ ସଙ୍ଗେ ଏବେ କହେବାକେ ଗଲେ ମତେ କଳାହାଣ୍ଡି ଷ୍ଟୁଡିଓ ହିଁ ମତେ ସାଥ ଦେସନ୍, ଯେନ୍ କ୍ୟାମେରାମ୍ୟାନ୍ ହିସାବେ। ସବୁ ଜାଗାରେ ସେ କହେବେ ଯେ ନାଇଁ ଦାଦା, ହେନ ନାଟ ହଉଛେ, ଯିମା କି? ମୁଇଁ ପ୍ରାୟ ମାନେ ଚେଷ୍ଟା କରସି, ଭାଇ ବି ଅନେକ ମତେ ସାହାଯ୍ୟ କରସନ୍। ଆର୍ ମୁଇଁ ଗୋଟେ ଜିନିଷ କହିବି ଯେ କାଣା ହେଇଛେ ଏବେ, ଆମର ଯେନ୍ ମୁଇଁ ତ ବାବା ବୋଲସି, ମୋର ମୁଇଁ ତ ବାପା ହେ। ତ ଆମର ନେ ବି ଏନ୍ତା ଗୋଟେ ଜଣେ ଏନ୍ତା କଳାକାର ଯେନ୍ କି ଆମର ନବୀନ ଧନ ଯେ ପରିଚିତ କଳାକାର, ତାଙ୍କେ ଆମର ଯେନ୍ ଆମର ଥିଲେ ଯେ ସୁରେନ୍ଦ୍ର ସାହୁ ଆଜ୍ଞା। ଆଜ୍ଞା। ମାଟିର କଳାକାର। ଆଜ୍ଞା, ସେ ମାଟିର କଳାକାର ହିଁ ଆମର ନବୀନ ଧନ ଯେ ମାନେ ସାକ୍ଷାତ କରେ। ତାର ତ ଅନେକ କଳାକାର ଥିଲା ଆମର ଗାଁରେ ବି, ଆଗରୁ ତ ନାଟ ବି ଥିଲା। ତ ନିଜେ ବି ମାନେ ଭାବିଲେ, ନବୀନ ଧନ ଆଜ୍ଞା ବି କହିଲେ, ମୁଇଁ ଭାବୁଥିଲି ମାନେ ସାକ୍ଷାତ କରାର ଭଲ୍ ହେବା, ବେଲା ପରେ ଆଜ୍ଞା ମୁଇଁ ଚଲେଇଥିଲି କହେବା ଗଲେ। ବହୁତ ବହୁତ ବଢ଼ିଆ କଥା। ଆଉ ଦର୍ଶକ ବନ୍ଧୁ, ଆପଣମାନକେ ନିହାତି ଅନୁରୋଧ କରବି, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଯାଇକିନା ସର୍ଚ୍ଚ କରନ୍, ଗୌତମ କମ୍ପ୍ୟୁଟର ଅଫିସିଆଲ ଆଉ କଳାହାଣ୍ଡି ଷ୍ଟୁଡିଓ, ତିନିଟା ଦିଗ୍ଗଜ ୟୁଟ୍ୟୁବର ଆମର ପାଖେ ଅଛନ୍। ଆଉ ଆଜି ବହୁତ ଖୁସି ଲାଗୁଛେ ଏତେ ସୁନ୍ଦର ୟୁଟ୍ୟୁବର ମାନକେ ସାଙ୍ଗେ ପାଇକିନା। ଆଉ ଆଜିର ପ୍ରୋଗ୍ରାମ ତ ସମାପ୍ତ ହେଲା, ଭିଡିଓ ବି ଏନେ ସମାପ୍ତ କର୍ମା। ନାଇଁ, ଆରୁ ଥରେ ମୁଇଁ କହିବି ସାର୍, ନିହାତି ଯେନ୍ କି ଆମର ସୁର ସଙ୍ଗମ ଏଣ୍ଟରଟେନମେଣ୍ଟକେ ଆପଣମାନେ ଲାଇକ୍, ସବସ୍କ୍ରାଇବ୍ ନିହାତି କରନ୍। ଆରୁ କଲମପୁର ନାଟକର ଅଲରେଡି ଆଜ୍ଞା ନମ୍ବର ଦେବେ, ସେନ ଯୋଗାଯୋଗ କରନ୍। ବହୁତ ସୁନ୍ଦର ନାଟ। ଇଏ ନିଜେ ରହୁଛନ୍ ଆଜ୍ଞା, ତାଙ୍କର ତ ଜାଣିଛନ୍ ଅଲରେଡି, ମାନେ କହେବା ଗଲେ ନାଟ୍ୟ ଜଗତର ଜଣେ ଚର୍ଚ୍ଚିତ ମାନେ ମ୍ୟୁଜିକ୍ ମାଷ୍ଟର କହେବା ଗଲେ ମତେ ବେଶୀ ସୁନ୍ଦର ଲାଗ୍ସି। ସେଥିର୍ଲାଗି କଲମପୁର, ଆରେ ଆଜି ମୁଇଁ ଆଜ୍ଞାକେ ଯେନ୍ କି ଆମର ଚିନ୍ମୟ ଆଜ୍ଞାକେ ମୁଇଁ ରିକ୍ୱେଷ୍ଟ କରୁଛେ, ଆମର ଚ୍ୟାନେଲ୍ ନିହାତି ଆପଣର ଜୀବନ ବିଷୟରେ ମାନେ କିବୋର୍ଡ ମ୍ୟୁଜିକ୍ ଶିଖବାଟା ଷ୍ଟାର୍ଟ କଲେ ଆପଣର ଗୁରୁ ନିହାତି ଜାଣବା, ଆମକେ ନିହାତି ଆପଣକେ ସାକ୍ଷାତକାର ଦେବେ, ଆମର ରିକ୍ୱେଷ୍ଟ। ବହୁତ ଜଲଦି, ବହୁତ ଜଲଦି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ବି ଆସବା, ଗୌତମ କମ୍ପ୍ୟୁଟର ୟୁଟ୍ୟୁବ୍ ଚ୍ୟାନେଲରେ ବି ଆସବା ମୋର୍ ସାକ୍ଷାତକାର ଭିଡିଓ। ଯେତେବେଳେ ବି ଆଜ୍ଞା ମନକେ ସବୁବେଳେ ମୁଇଁ ତ ଚାହିଁଛେ, କେବେନୁ ଜଗି କରି ବସିଛେ ଆଜ୍ଞା ମାନେ କେବେ ମତେ ଡାକବେ ତାଙ୍କର ଷ୍ଟୁଡିଓକେ ବୋଲିକିନା। ତ ଇନା ଆଉ ଗୋଟେ ପ୍ରଶ୍ନ ମୋର୍ ମନରେ ଆସୁଛେ, ୟୁଟ୍ୟୁବ୍ ଚ୍ୟାନେଲର ନାଁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ ନାଁ ଦେବାର ତାତ୍ପର୍ଯ୍ୟ କାଣା ଆଜ୍ଞା? ଆଜ୍ଞା, ଏଇଟା ତ ବହୁତ ସୁନ୍ଦର ପ୍ରଶ୍ନ ଗୋଟେ ପଚାରିଲେ। ଆଜ୍ଞା। ତ ଦେଖନ୍, ଆମର୍ ଗୋଟେ, ମୁଇଁ ସମସ୍ତ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ଦେଖିଲି, ତ ସମସ୍ତେ ଯାର୍ ନାନେ ସେ ଅମକ କ୍ରିଏସନ୍, ଅମକ ଅଫିସିଆଲ, ଏନ୍ତା ଏକା ଖୋଲି ଖୋଲି କରି ଆନଲେ। ଆଜ୍ଞା। ତ ଆମର୍ ଗୋଟେ ମାତା, ଗୋଟେ ଆମେ ବିଶ୍ୱାସୀ ଲୋକ୍। ଆଜ୍ଞା। ତ ମୁଇଁ ଗୋଟେ ଚାହିଁଲି, ମା ଠାକୁରାଣୀ ବୋଇଲେ ତ ଅଲ୍ ଓଡ଼ିଶା ଜାନୁଛେ। ଆଜ୍ଞା। ଆମର୍ ଇନର୍ ପାଖେ ଆଖେ ନିସେ, ଆର୍ ମା'ଙ୍କର ନାଁ ସମସ୍ତ ଜାଗା ଜାନୁଛେ ବୋଲିକରି ମୁଇଁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ମୁଇଁ ମାନେ ଚ୍ୟାନେଲ୍ରେ ଖୋଲଲି। ଆଜ୍ଞା। ଆଉ ଗୋଟେ କଥା, ମୋର୍ ରାଶି ଟିକେ ମେଷ, ମେଷ ରାଶି ଟିକେ ମା'ଙ୍କର ଟିକେ ମାନେ ସ୍ନେହ ମମତା ଟିକେ ବେଶୀ ରହିସି। ନିହାତି, ନିହାତି। ତ ସେ ହିସାବେ ମୁଇଁ କହିଲି, ତେନକେ ଦେଖିଲି ଯେ ନାଟ୍ୟ ଜଗତରେ ନାଇଁ, ସମସ୍ତେ ମା ଠାକୁରାଣୀ ନାଟ୍ୟ କଳା ଅନୁଷ୍ଠାନ, ମାନେ ଯେନ୍ ଗାଁ ବି, ଆଜ୍ଞା। ଲଛିପୁର, ମା ଠାକୁରାଣୀ ନାଟ୍ୟ କଳା ଅନୁଷ୍ଠାନ, ସାନପୁଡ଼ା ଏଗୁଡ଼ା, ଏନ୍ତା ଅଛନ୍ ତ ଯାହା ହଉ, ଆମର ସେ ମା ବି ସେ ଭିତରେ ପ୍ରବେଶ। ଆମର ବି ମା ତାରିଣୀ। ମା ତାରିଣୀ ହଏ। ତ ସେମିତି ଭାବିକରି ଆଜ୍ଞା, ମୁଇଁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଯାହା ହଉ, ଅନନ୍ତ ଆଜ୍ଞା, ଅନନ୍ତ ଗୋପାଲ ଆଜ୍ଞା, ତାଙ୍କର ରାଶି ବି ମେଷ ରାଶି, ମୋର୍ ରାଶି ବି ମେଷ ରାଶି। ଆଜ୍ଞା, ଆଜ୍ଞା। ମୋର୍ ନାଁ ଆକ୍ଚୁଆଲି ଦର୍ଶକ ବନ୍ଧୁ ନାଇଁ ଜାନନ୍, ମୋର୍ ନାଁ ଆକ୍ଚୁଆଲି ଆଶିଷ। ଆଶିଷ। ରାଜଜଟକ ଏଇଟା। ରାଜଜଟକ ମେଷ ରାଶି। ତ ଆମର୍ ଚଲନ୍ ଗୌତମ କମ୍ପ୍ୟୁଟର, କେନ୍ତା କମ୍ପ୍ୟୁଟର ଜିନିଷଟା କେନ୍ତା କରି ମନ ଭିତରେ ଆସଲା? ଆଜ୍ଞା, ଦେଖୁନ୍ ସାର୍, ମୋର୍ କହେବାକେ ଗଲେ CSC centre ଅଛେ, ତାର୍ ସଙ୍ଗେ ମୋର୍ CSP ଅଛେ, ମୁଇଁ ବ୍ୟାଙ୍କିଂ କାମ ବି କରସି, ତାର୍ ସଙ୍ଗେ ସ୍କ୍ରିନ୍ ପ୍ରିଣ୍ଟ ବି କରସି, କାର୍ଡ କାମ ଯେତେ କରସି, ଆଉ ସୁଟିଂ ବି କରସି, ଯେତେ ମ୍ୟାରେଜ୍ ସୁଟିଂ ବି କରସି, ମୋର୍ ଲଗେ ମାନେ DSLR, ମାନେ ଡ୍ରୋନ୍ ସବୁ କିଛି ଅଛେ। ସେଥିର୍ଲାଗି ମୋର୍ ଦୁକାନର ନାଁ ହିସାବେ ହିଁ ମୋର୍ ଚ୍ୟାନେଲର ନାଁ ଦେଲି। ନିହାତି। ଇନେ ଜାଣବାକେ ପାଇଲେ ଦର୍ଶକ ବନ୍ଧୁ, ମ୍ୟାରେଜ୍ ଫ୍ୟାରେଜ୍ ଯାହା ବି ହେଲା, କାର୍ଯ୍ୟକ୍ରମରେ କ୍ୟାମେରା ସୁଟିଂ କରବା ଲାଗି ଆଜ୍ଞାକେ ନିହାତି କଣ୍ଟାକ୍ଟ କରବେ। ତାପରେ ଚାଲନ୍ ଆମର୍ କଳାହାଣ୍ଡି ଷ୍ଟୁଡିଓ ନାଁ କାଏଁଥିର୍ ଲାଗି ଏନ୍ତା ନାଁ ଭାବଲେ? କଳାହାଣ୍ଡି ଷ୍ଟୁଡିଓ ବେଲେ ହେନ୍ତା ନାଁ ଗୋଟେ ବେଲେ ଯେନ୍ତା କି କଳାହାଣ୍ଡିରେ ଏତେ କଳାକାର ଏତେ ଭରପୁର ଅଛନ୍ କି ନି? ହଁ। ଏଥିରେ କଳାହାଣ୍ଡି ଯେନ୍ ଆଡ଼େ ବି କଳାହାଣ୍ଡି କଳାକାର, କଳାହାଣ୍ଡି ଏ ମାନେ। ନିହାତି କଳାହାଣ୍ଡିଆ ଛୁଆ ଆମେ, କଳାହାଣ୍ଡିଆ ଛୁଆ, କଳାହାଣ୍ଡିର ଛୁଆ, ମା ମାଣିକେଶ୍ୱରୀ ଛୁଆ ଆମେ ସମସ୍ତେ। ଗୋଟେ କଥା କହିବି ଦାଦା, ତ ମତେ ସେ ରୋହିତ ନିଜ ବାପାକେ ନମସ୍କାର। ସେ ବାପା ଯେନ୍ କି ମତେ ଅନୁରୋଧ କରିଛନ୍, ଚିନ୍ମୟ ମହାରଣାକେ ଟିକେ ଆଣନ୍, କିବୋର୍ଡ ମାଷ୍ଟରରେ ବାବା ବୋଲିକରି କହିଛନ୍। ମୁଇଁ ତ ଆଜି ଦୀର୍ଘ ଦିନ ପର୍ଯ୍ୟନ୍ତ ବି ନାଇଁ ଆନି ପାରବା କି ଭେଟ ବି ସାକ୍ଷାତକାର ବି ନାଇଁ ପାରିଥି। ଯେନ୍ ଜାଗାକେ ଯାଉଛେ ନାଟ ନେ, ସେ ଦାଦା କେସିଓ ବଜଉଛନ୍। ଯେନ୍ ଜାଗାକେ ଯାଉଛେ କେସିଓ କିବୋର୍ଡ ବଜଉଛନ୍। ତ ସକାଲ ପତେ ମୁଇଁ ଜଗି ନି କରି। ଆର୍ ଆଜି ହିଁ ତାଙ୍କ ସହିତ ସାମ୍ନାସାମ୍ନି ଭେଟବାକେ ମୁଇଁ ପାଇଲି। ଆଉ ମୋର୍ ଇଣ୍ଟରଭ୍ୟୁ ନେବା ଆଗରୁ ମୁଇଁ ଆଜି ତାଙ୍କର ଇଣ୍ଟରଭ୍ୟୁ ନେଇ ଯାଉଛେ। ଆଜି ମୋର୍ ଗୋଟେ ସୌଭାଗ୍ୟ ଯେ ସାରା ଦୁନିଆର କଳାକାରଙ୍କର ଇଣ୍ଟରଭ୍ୟୁ ନେସନ୍, ଆଜି ମୁଇଁ ତାଙ୍କର ଇଣ୍ଟରଭ୍ୟୁ ନଉଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡିଓ ଆପଣମାନକେ ନିହାତି ବହୁତ ହି ଭଲ୍ ଲାଗିଥିବା ବୋଲିକିନା ଆଶା କରୁଛେଁ। ଆଉ ଯେହେତୁ ସନ୍ଧ୍ୟା ହେଲା, ଆଉ ସନ୍ଧ୍ୟା ପାଖାପାଖି 5:30, 6 ବାଜିଗଲାନ, ତ ଆମେ ଏବେ ଘର ବାହାରମୁ। ତ ଆଜିର ଭିଡିଓ ଯଦି ଆପଣମାନକେ ଭଲ୍ ଲାଗିଛେ, ନିହାତି ଲାଇକ୍ କରବେ, ସେୟାର କରବେ, ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ଭଲ ପାଇବା ଚ୍ୟାନେଲ୍ ପ୍ରତି, ଆଉ ସମସ୍ତଙ୍କର କଳାକାରମାନଙ୍କର ପ୍ରତି, ସମସ୍ତଙ୍କର ୟୁଟ୍ୟୁବର, ସବୁ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତି ଆପଣମାନଙ୍କର ଭଲ ପାଇବା ଆଶୀର୍ବାଦ ସବୁବେଳେ ରଖିଥିବେ। ଏତ୍କିରେ ରହିଲି ଫ୍ରେଣ୍ଡସ୍, ଫେର୍ ଥରେ ଦେଖା ହେମା ଆଉ ଗୋଟେ ନୂଆ ଭିଡ଼ିଓ, ଆଉ ଗୋଟେ ମଜାଦାର ଭିଡ଼ିଓ। ସେତ୍କି ବେଲେ ଯାଏ ଆପଣଙ୍କର ଚିନୁ ଭାଇକେ ବିଦାୟ ଦଉନ୍। ରହିଲି ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର।